ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରାନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେ ବହୁତ ହି ସୁଆଦିଆ ଭେଜିଟେବଲ୍ ଚପ୍‌ର ରେସିପି। ଆପଣମାନେ ବି ଘରେ ଏଇ ରେସିପିକେ ବନେଇକି ଏନ୍ଜୟ କରିପାରବେ। ଭେଜିଟେବଲ୍ ଚପ୍‌ର ଏଇ ରେସିପି ଆପଣମାନେ ବି ଏଇ ପ୍ରୋସେସରେ ଥରେ ବନେଇକି ଆପଣମାନେ ଟେଷ୍ଟ କରୁନ୍। ରେସିପି ଯଦି ଆପଣମାନକେ ପସନ୍ଦ ହଉଛେ, ତାହେଲେ ଆପଣମାନେ ଲାଇକ୍, ସେୟାର ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମ ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। ପାଖରେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରିକି ଅଲ୍‌ରେ କ୍ଲିକ୍ କରିଦେବେ। ଆଶା କରବି ରେସିପି ଆପଣମାନକେ ବି ନିହାତି ଭାବରେ ପସନ୍ଦ ହେବା। ଆପଣମାନେ ଭିଡିଓକେ ପ୍ରଥମରୁ ଶେଷ ତକ୍ ଦେଖୁନ୍, ଏନ୍ଜୟ କରୁନ୍। ତ ଚାଲୁନ୍, ଡେରି ନାଇଁ କରିକି ଆଜିର ସୁଆଦିଆ ଭେଜିଟେବଲ୍ ଚପ୍‌ର ରେସିପି ଆରମ୍ଭ କର୍ମା। ତ ଇନେ ଗୁଟେ ପ୍ଲେଟ୍‌ରେ ମୁଇଁ କାଁ କାଣା ୟୁଜ୍ କରବି ଭେଜିଟେବଲ୍ ଚପ୍ ଲାଗି, ମୁଇଁ ଆପଣମାନକେ ଇନେ ଦେଖେଇ ଦଉଛେଁ। ଦୁଇଟା ବଡ଼ ସାଇଜ୍‌ର ପିଆଜକେ ଏନ୍ତା ସ୍ଲାଇସ୍‌ରେ ମୁଇଁ କାଟିକି ନେଇଯାଇଛେଁ। ତାର୍ ସାଙ୍ଗେ ଇନେ ନେଇଯାଇଛେଁ ଗାଜର, ଗାଜରକେ ବି ଏନ୍ତା ଛୋଟ ଛୋଟ କାଟିକି ନେଇଯାଇଛେଁ। ଆଉ ଇ ସାଇଡ୍‌ରେ ରଖିଦେଇଛେଁ ବିଟରୁଟ୍, ବିଟ୍‌କେ ବି ମୁଇଁ ଏନ୍ତା ଛୋଟ ଛୋଟ କାଟିକି ୟୁଜ୍ କରୁଛେଁ। ତାର୍ ସାଙ୍ଗେ ଇନେ ନେଇଯାଇଛେଁ ଗ୍ରୀନ୍ ମଟର ନେଇଯାଇଛେଁ, କଞ୍ଚା ଲଙ୍କାକେ ଏନ୍ତା ଛୋଟ ଛୋଟ କାଟିକି ନେଇଯାଇଛେଁ। ତାର୍ ସାଙ୍ଗେ 1 ଚାମଚ ପାଖାପାଖି ଅଦାକେ ମୁଇଁ ଗ୍ରେଟ୍ କରିକି ନେଇଯାଇଛେଁ। ଏବେ ମୁଇଁ ପ୍ଲେଟ୍‌କେ ଟିକେ ସାଇଡ୍ କରିକି ରଖିଦଉଛେଁ। ଆଉ ଇ ସାଇଡ୍‌ରେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ତିନଟା ମିଡିୟମ୍ ସାଇଜ୍‌ର ଆଲୁକେ ମୁଇଁ ଏନ୍ତା ସିଝେଇକି ତାର୍ ଚୁପା ବାହାର କରିଦେଇଛେଁ। ତା ସାଙ୍ଗେ ଇନେ ଧନିଆ ପତର ବି ନେଇଯାଇଛେଁ। ଏବେ ଆମେ ଯିମା ନେକ୍ସଟ ପ୍ରୋସେସ୍‌କେ। ଇନେ ମୁଇଁ ଗ୍ୟାସ୍ ସାଇଡ୍‌କେ ପଲେଇ ଆସିଛେଁ। ତ ଫ୍ଲେମ୍ ଅନ୍ କରିକି ମୁଇଁ କଢ଼େଇ ଗରମ ହେବାର୍ ଲାଗି ରଖିଦେଇଥିଲି। କଢ଼େଇ ବି ଏବେ ହଲକାରେ ଗରମ ହେଇଯାଇଛେ। ତେଲ୍ ଇନେ ମୁଇଁ 1 ଚାମଚ ଦେଇ ଦଉଛେଁ। ତେଲ୍‌କେ ଟିକେ ଆମେ ଗରମ ହେବାର୍ ଲାଗି ଛାଡ଼ିଦେମା। ତେଲ୍ ଯେତେବେଲେ ଗରମ ହେଇ ଆସ୍‌ବା, ତ ଇନେ ମୁଇଁ ଦେଇ ଦଉଛେଁ ପଞ୍ଚଫୁଟନ। ଭେଜିଟେବଲ୍ ଚପ୍‌ର ତାର୍ ଷ୍ଟଫିଂ ଲାଗି ଆପଣମାନେ ବି ପଞ୍ଚଫୁଟନ ଆଡ୍ କରୁନ୍, ବହୁତ ହି ବଢ଼ିଆ ବାସ୍ନା ଆଏବା। ଆଉ ପଞ୍ଚଫୁଟନକେ ଟିକେ ଆମେ ଭଲ୍ କରି କିଛି ସେକେଣ୍ଡ ଆମେ ଫୁଟବାର୍ ଲାଗି ଛାଡ଼ିଦେମା। ପଞ୍ଚଫୁଟନ କିଛି ସେକେଣ୍ଡ ଫୁଟି ଆସ୍‌ଲା ପରେ ଇନେ ମୁଇଁ ଦେଇ ଦଉଛେଁ କଞ୍ଚା ଲଙ୍କା ଆଉ ଅଦା। ଇ ସବୁ ଦେଇ ସାରଲା ପରେ ଆଉ କିଛି ସେକେଣ୍ଡ ଆମେ ଭାଜିଦେମା। ଫ୍ଲେମ୍‌କେ ଇନେ ମୁଇଁ ରଖିଦେଇଛେଁ ଲୋ ଟୁ ମିଡିୟମ୍ ମଝିରେ। କିଛି ସେକେଣ୍ଡ ଭାଜି ହେଇ ଆସ୍‌ଲା ପରେ ଆମେ କଟା ପିଆଜ ସବୁ ଆଡ୍ କରିଦେମା। ପିଆଜ ଦେଇ ସାରଲା ପରେ ଆମେ ମିଡିୟମ୍ ଫ୍ଲେମ୍‌ରେ ରଖିକି ପିଆଜକେ ଟିକେ ସଫ୍ଟ ହେବାର୍ ତକ୍ ଭାଜିଦେମା। ବିଲକୁଲ ବି ଆପଣମାନେ ନାଇଁ ପୁଡ଼ାବେ, ଏନ୍ତା ଟିକେ ସଫ୍ଟ ହେବାର୍ ତକ୍ ଆପଣମାନେ ଭାଜିଦେବେ ପିଆଜକେ। ତ ଇନେ 1 ମିନିଟ୍ ପାଖାପାଖି ହେଇଯାଇଛେ ଆଉ ପିଆଜ ବି ହାଲକାରେ ଭାଜି ହେଇଯାଇଛେ। ତ ଚାଲୁନ୍, ଏବେ ଆମେ ଇନେ ଆଡ୍ କରିଦେମା ଗାଜର ଆଉ ବିଟ୍। ତ ଆଉ ଥରେ ମୁଇଁ ଆପଣମାନକେ କହିଦଉଛେଁ, ଗାଜର ଆଉ ବିଟ୍‌କେ ଆପଣମାନେ ଏନ୍ତା ଛୋଟ ଛୋଟ କାଟିକି ୟୁଜ୍ କରବେ, ଯେନ୍ତା କି ବହୁତ ଜଲ୍ଦି କୁକ୍ ହେଇଯିବା, ନହେଲେ ତ ଆପଣମାନେ ଗ୍ରେଟ୍ କରିକି ବି ୟୁଜ୍ କରିପାରବେ। ଗାଜର ଆଉ ବିଟ୍ ଦେଇ ସାରଲା ପରେ ଇନେ ଗ୍ରୀନ୍ ମଟର ବି ମୁଇଁ ଆଡ୍ କରିଦଉଛେଁ। ଆଉ ଇ ସବୁ ଜିନିଷ୍‌କେ ଆମେ ଭଲ୍ କରି ମିକ୍ସ କରିଦେମା। ମିଶେଇ ଦେଇ ସାରଲା ପରେ ଆମେ ମିଡିୟମ୍ ଫ୍ଲେମ୍‌ରେ କଭର କରିକି ଆମେ କୁକ୍ ହେବାର୍ ଲାଗି ଛାଡ଼ିଦେମା 3 ମିନିଟ୍ ପାଖାପାଖି। କଭର ଖୋଲିକି ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, 3ରୁ 4 ମିନିଟ୍ ପାଖାପାଖି ହେଇଯାଇଛେ ଆଉ ସବୁ ଜିନିଷ୍ ଟିକେ ଟିକେ ସଫ୍ଟ ହେଇଯାଇଛେ। ଏବେ ଆମେ ଇ ପଏଣ୍ଟରେ ଦେଇଦେମା ସିଝା ଆଲୁ। ଆଉ ଆଲୁକେ ଟିକେ ଆପଣମାନେ ଏନ୍ତା ଛୋଟ ଛୋଟ ଖଣ୍ଡ କରିକି ୟୁଜ୍ କରବେ। ସବୁ ସିଝା ଆଲୁକେ ଆଡ୍ କରି ସାରଲା ପରେ ସ୍ୱାଦ ଅନୁସାରେ ନୁନ୍ ଆମେ ଦେଇଦେମା। ନୁନ୍ ଦେଇ ସାରଲା ପରେ ଇନେ ଅଧା ଚାମଚ ମୁଇଁ ଦେଇ ଦଉଛେଁ ହଲ୍‌ଦି ପାଉଡର, ତାର୍ ସାଙ୍ଗେ ଦେଇ ଦଉଛେଁ ଇନେ ଜିରା ପାଉଡର 1 ଛୋଟ ଚାମଚ, ଆଉ 1 ଛୋଟ ଚାମଚ ଇନେ ରେଡ୍ ଚିଲି ପାଉଡର ଆଡ୍ କରି ଦଉଛେଁ। ଛୋଟ ଚାମଚରେ ଅଧା ଚାମଚରୁ ଟିକେ କମ୍ ଇନେ ଗରମ ମସଲା ମୁଇଁ ଆଡ୍ କରି ଦଉଛେଁ। ତା ସାଙ୍ଗେ ଦେଇ ଦଉଛେଁ ଇନେ 1 ଚାମଚ ଭର୍ତ୍ତି କରିକି ଧନିଆ ଆଉ ଶୁଖା ଲଙ୍କାର ଗୁଣ୍ଡ ଦେଇ ଦଉଛେଁ। ଧନିଆ ଆଉ ଶୁଖା ଲଙ୍କାକେ ଟିକେ ଭାଜିକି ଆପଣମାନେ ଗ୍ରାଇଣ୍ଡ କରିକି ୟୁଜ୍ କରବେ। ଆଉ ଇନେ ଜିରା ବି ଆଡ୍ କରିକି ଭାଜିକି ଆପଣମାନେ ଗୁଣ୍ଡ କରିକି ଦେଇପାରବେ। ଇତ୍କି ସବୁ ମସଲା ଦେଇ ସାରଲା ପରେ ଆମେ ବହୁତ ଭଲ୍ କରି ଆମେ ମିଶେଇ ଦେମା ଆଉ ଏନ୍ତା ଆମେ ଟିକେ ମ୍ୟାଶ୍ କରିଦେମା। ସବୁ ମସଲା ସାଙ୍ଗେ ବହୁତ ଭଲ୍ କରି ଆମେ ଭାଜିଦେମା। ଦେଖିପାରୁଥିବେ, ଇନେ ମିଡିୟମ୍ ଫ୍ଲେମ୍‌ରେ ମୁଇଁ ରଖିଦେଇଛେଁ। 2 ମିନିଟ୍ ପାଖାପାଖି ମୁଇଁ ଭାଜି ଦେଇଛେଁ। ତାପରେ ଇନେ ମୁଇଁ କଟା ଧନିଆ ପତ୍ର ଆଡ୍ କରି ଦଉଛେଁ। କଟା ଧନିଆ ପତ୍ର ଦେଇ ସାରଲା ପରେ ଆମେ 2ରୁ 3 ମିନିଟ୍ ଆମେ କୁକ୍ ହେବାର୍ ଲାଗି ଛାଡ଼ିଦେମା କଭର କରିକି। ଏବେ ମୁଇଁ ଇନେ କଭର ଖୋଲିକି ଆପଣମାନକେ ଦେଖେଇ ଦଉଛେଁ, 3ରୁ 4 ମିନିଟ୍ ପାଖାପାଖି ହେଇଯାଇଛେ ଆଉ ସବୁ ପରିବା ସବୁ ସଫ୍ଟ ହେଇଯାଇଛେ ଆଉ ବହୁତ ହି ଚଟପଟା ଷ୍ଟଫିଂ ରେଡି ହେଇଯାଇଛେ। ଏବେ ଆମେ ଆଉ ଟିକେ ଚଟପଟା କରବାର୍ ଲାଗି ଇନେ ମୁଇଁ ଆଡ୍ କରି ଦଉଛେଁ 1 ଚାମଚ, ଛୋଟ ଚାମଚରେ ଭର୍ତ୍ତି କରିକି ଆମଚୁର ପାଉଡର ଆଡ୍ କରି ଦଉଛେଁ। ବହୁତ ହି ଚଟପଟା ଲାଗ୍‌ବା ଷ୍ଟଫିଂ। ତାର୍ ସାଙ୍ଗେ ଇନେ 1 ଛୋଟ ଚାମଚ ଚିନି ଟିକେ ଆଡ୍ କରି ଦଉଛେଁ। ଆମଚୁର ପାଉଡର ଆଉ ଚିନି ଟିକେ ଆଡ଼୍ କରି ସାରଲା ପରେ ଆଉ ଥରେ ଆମେ ଭଲ୍ କରି ମିକ୍ସ କରିଦେମା। ଆପଣମାନେ ଇ ପଏଣ୍ଟରେ ଟିକେ ଟେଷ୍ଟ କରିଦେବେ। ଯଦି ନୁନ୍ ଆପଣମାନକେ ଟିକେ କମ୍ ଲାଗୁଛେ, ତାହେଲେ ଇ ପଏଣ୍ଟରେ ଆଡ଼୍ କରିପାରବେ। ତ ଆଉ ଥରେ ଆମେ ସବୁ ଜିନିଷକେ ଭଲ୍ କରି ମିଶେଇ ଦେମା ଆଉ 2ରୁ 3 ମିନିଟ୍ ଆମେ କଭର କରିକି କୁକ୍ ହେବାର୍ ଲାଗି ଛାଡ଼ିଦେମା। ଇନେ ଆପଣମାନେ ଦେଖିପାରୁଥିବେ, ଆଉ 3ରୁ 4 ମିନିଟ୍ ପାଖାପାଖି ହେଇଯାଇଛେ। ସବୁ ଜିନିଷକେ ମୁଇଁ ଭଲ୍ କରି କୁକ୍ କରିଦେଇଛେ ଆଉ ବହୁତ ହି ଚଟପଟା ଭେଜିଟେବଲ୍ ଚପ୍ର ତାର୍ ଷ୍ଟଫିଂ ବି ରେଡି ହେଇଯାଇଛେ। ଏବେ ଆମେ ଫ୍ଲେମ୍ ଅଫ୍ କରିଦେମା ଆଉ ଥଣ୍ଡା ହେବାର୍ ଲାଗି ଆମେ ସାଇଡ୍ କରିକି ରଖିଦେମା। ଆପଣମାନେ ବି ଇ ପ୍ରୋସେସରେ ଭେଜିଟେବଲ୍ ଚପ୍ ଘରେ ବନେଇକି ଏନ୍ଜୟ କରିପାରବେ। ତ ଚାଲୁନ୍, ଏବେ ଆମେ ଷ୍ଟଫିଂ ସବୁ ପ୍ଲେଟ୍ରେ ମୁଇଁ ଟ୍ରାନ୍ସଫର୍ କରିଦେଉଛେଁ ଥଣ୍ଡା ହେବାର୍ ଲାଗି ଆଉ ଆମେ ସାଇଡ୍ କରିକି ରଖିଦେମା। ଏବେ ଆମେ ଯିମା ନେକ୍ସଟ ପ୍ରୋସେସ୍‌କି। ଏବେ ଆମେ ଭେଜିଟେବଲ୍ ଚପ୍ର ତାର୍ ଉପରର୍ ଲେୟାରିଂ ଲାଗି ଆମେ ବହୁତ ଭଲ୍ କୋଟିଂ ଆଇବାର୍ ଲାଗି ଗୁଟେ ସ୍ଲରି ଆମେ ରେଡି କରିଦେମା, ଯେନ୍ତା କି ତେଲରେ ଭେଜିଟେବଲ୍ ଚପ୍ ସବୁ ଆପଣମାନେ ଡିପ୍ କଲା ବେଲେ ବିଲକୁଲ ବି ନାଇଁ ଖୁଲେ। ଇନେ ଗୁଟେ ବାଉଲ ନେଇଯାଇଛେଁ, ବାଉଲରେ ମୁଇଁ ଆଡ଼୍ କରିଦେଉଛେଁ 1 କପ୍ ମଇଦା, ସେଇ ସେମ୍ କପ୍ରେ ହାଫ୍ କପ୍ ନେଇଯାଇଛେଁ ଇନେ କର୍ଣ୍ଣଫ୍ଲୋର୍। କର୍ଣ୍ଣଫ୍ଲୋର୍ ଜାଗାରେ ଆପଣମାନେ ଆରାରୁଟ୍ ପାଉଡର ବି ଆଡ଼୍ କରିପାରବେ। ମନେ ରଖବେ, 1 କପ୍ ମଇଦା ଆଉ ହାଫ୍ କପ୍ ଇନେ ମୁଇଁ କର୍ଣ୍ଣଫ୍ଲୋର୍ ଆଡ଼୍ କରିଦଉଛେଁ। ଏବେ ଆମେ ମଇଦା ଆଉ କର୍ଣ୍ଣଫ୍ଲୋର୍‌କେ ଟିକେ ଆମେ ସ୍ପୁନ୍ ସାହାଯ୍ୟରେ ଏନ୍ତା ମିକ୍ସ କରିଦେମା। ମିଶେଇ ଦେଇ ସାରଲା ପରେ ଆମେ ଇନେ ବିଲକୁଲ ବି ଆଉ କିଛି ଆଡ଼୍ କରବାର ଦରକାର ନାଇଁ। ଆମେ ପାଏନ୍ ଆଡ଼୍ କରିକି ପୁରା ପତଲା ଘୋଲ୍ ଆମେ ରେଡି କରିଦେମା। ଏକାଥରକେ ଆପଣମାନେ ସବୁ ପାଏନ୍ ଆଡ଼୍ ନାଇଁ କରବେ, ଟିକେ ଟିକେ ପାଏନ୍ ଆଡ଼୍ କରିକି ଭଲ୍ କରି ଆପଣମାନେ ଏନ୍ତା ମିକ୍ସ କରିଦେବେ। ଟିକେ ଟିକେ ପାଏନ୍ ଆଡ଼୍ କରିକି ଇନେ ବହୁତ ଭଲ୍ ଗୁଟେ ସ୍ଲରି ମୁଇଁ ରେଡି କରିଦେଇଛେଁ। ଦେଖିପାରୁଥିବେ ଆପଣମାନେ, ପୁରା କଣ୍ଟିନ୍ୟୁଅସଲି ଏନ୍ତା ଫ୍ଲୋ ହଉଛେ। ଆପଣମାନେ ବେଶୀ ପତଲା ବି ନାଇଁ କରବେ କି ବେଶୀ ମୋଟା ବି ନାଇଁ କରବେ। ତ ଇନେ ଆପଣମାନେ ଦେଖିପାରୁଥିବେ, ଆଉ ବହୁତ ଭଲ୍ ଘୋଲ୍ ଗୁଟେ ରେଡି ହେଇଯାଇଛେ। ତ ଚାଲୁନ୍, ଇ ବାଉଲକେ ବି ଆମେ ସାଇଡ୍ କରିକି ରଖିଦେମା। ଆଉ ଇ ସାଇଡ୍ରେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଗୁଟେ ପ୍ଲେଟ୍ରେ ସବୁ ଷ୍ଟଫିଂକେ ମୁଇଁ କଢ଼େଇରୁ ବାହାର କରିକି ଇନେ ଥଣ୍ଡା ହେବାର୍ ଲାଗି ରଖିଦେଇଥିଲି। ହାଲକାରେ ଥଣ୍ଡା ହେଇଯାଇଛେ। ତ ଚାଲୁନ୍, ଏବେ ଆମେ ଭେଜିଟେବଲ୍ ଚପ୍ର ତାର୍ ସେପ୍ ଦେଇଦେମା। ତ ଏନ୍ତା ଆପଣମାନେ ଛୋଟ ବଡ଼ ସାଇଜ୍ରେ ଆପଣମାନେ ରେଡି କରିପାରବେ। ଛୋଟ ବଡ଼ ସାଇଜ୍ ଆପଣମାନେ ଆପଣଙ୍କର ମନପସନ୍ଦ ହିସାବରେ କରିପାରବେ। ତ ଇନେ ମୁଇଁ ଆପଣମାନକେ ଗୁଟେ ସେପ୍ କରିକି ଦେଖେଇ ଦଉଛେଁ ଭେଜିଟେବଲ୍ ଚପ୍ର। ଦେଖିପାରୁଥିବେ ଆପଣମାନେ, ଚାରିଆଡ଼ୁ ଟିକେ ବହୁତ ଭଲ ଭାବରେ ଏନ୍ତା ସେପ୍ ଦେଇଦେବେ। ତ ଗୁଟେ ଭେଜିଟେବଲ୍ ଚପ୍ ରେଡି ହେଇଯାଇଛେ। ଏନ୍ତା ସେମ୍ ପ୍ରୋସେସରେ ସବୁ ଭେଜିଟେବଲ୍ ଚପ୍ ସବୁ ଆମେ ସେପ୍ ଦେଇକି ରେଡି କରିଦେମା। ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ପ୍ଲେଟ୍ରେ ସବୁ ଭେଜିଟେବଲ୍‌କେ ସେପ୍ ଦେଇକି ମୁଇଁ ରେଡି କରିଦେଇଛେଁ। ଆପଣମାନେ ବି ଏନ୍ତା ଭେଜିଟେବଲ୍ ଚପ୍ ସବୁ ସେପ୍ ଦେଇକି ରେଡି କରିଦେବେ। ତ ଚାଲୁନ୍, ଟିକେ ଇ ପ୍ଲେଟ୍‌କେ ମୁଇଁ ସାଇଡ୍ କରିକି ରଖିଦଉଛେଁ। ଆଉ ଇ ସାଇଡ୍ରେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଯେନ୍ ଲିକ୍ୱିଡ଼ ବି ଆମେ ରେଡି କରିକି ରଖିଥିଲୁ, ସେଟା ବି ପୁରାପୁରି ରେଡି ହେଇଯାଇଛେ। ଆଉ ଇ ବକ୍ସରେ ମୁଇଁ ନେଇଯାଇଛେଁ, ବ୍ରେଡ୍‌ର ଗୁଣ୍ଡ ନେଇଯାଇଛେଁ, ବ୍ରେଡ୍ କ୍ରମ୍ସ ନେଇଯାଇଛେଁ, ଦେଖିପାରୁଥିବେ ଆପଣମାନେ। ଆଉ ଇ ବ୍ରେଡ୍ କ୍ରମ୍ସ ଦ୍ୱାରା ଆମେ ଭେଜିଟେବଲ୍ ଚପ୍‌କେ ପୁରା କୋଟିଂ କରିଦେମା, ବହୁତ ହି ବଢ଼ିଆ ରେଡି ହେବା। ଆଉ ଇ ସାଇଡ୍ରେ ଭେଜିଟେବଲ୍ ଚପ୍ ସବୁ ବି ସେପ୍ ଦେଇକି ମୁଇଁ ରେଡି କରିଦେଇଛେଁ। ତ ଏବେ ଆମେ କାଣା କର୍ମା, ଗୁଟେ ଗୁଟେ ଭେଜିଟେବଲ୍ ଚପ୍ ସବୁ ଆମେ ସ୍ଲରିରେ ଡିପ୍ କରିଦେମା। ଆଉ ଏନ୍ତା ସ୍ପୁନ୍ ସାହାଯ୍ୟରେ ଟିକେ ଆପଣମାନେ ଏନ୍ତା ଡିପ୍ କରିଦେବେ। ତାର୍ ସାଙ୍ଗେ ଇନେ ମୁଇଁ ନେଇଯାଇଛେଁ, କଣ୍ଟା ଚାମୁଚ ବି ନେଇଯାଇଛେଁ। ଆଉ କଣ୍ଟା ଚାମୁଚରେ ଆପଣମାନେ ବି ଏନ୍ତା ଡିପ୍ କରିଦେବେ। ଆଉ କଣ୍ଟା ଚାମୁଚ ସାହାଯ୍ୟରେ ଆପଣମାନେ ବ୍ରେଡ୍ ଗୁଣ୍ଡରେ ବି ଏନ୍ତା ଡିପ୍ କରିକି ଭଲ୍ କରି ଆମେ ହାତ ସାହାଯ୍ୟରେ ଏନ୍ତା କୋଟ୍ କରିଦେମା। ତ ଦେଖିପାରୁଥିବେ, ବ୍ରେଡ୍ ଚପ୍ରେ ପୁରା ଭଲ୍ କରି କୋଟିଂ ହେଇଯାଇଛେ। ତାପରେ ଆମେ ହାଲକାରେ ଟିକେ ସେପ୍ ଦେଇଦେମା। ତାପରେ ଆଉ ଥରେ ଆମେ କାଣା କର୍ମା, ସ୍ଲରିରେ ଆଉ ଥରେ ଡିପ୍ କରିକି ସେମ୍ ପ୍ରୋସେସ୍ ଆମେ ଫଲୋ କର୍ମା। ତ ସ୍ଲରିରେ ଡିପ୍ କରି ସାରିଲା ପରେ ଆମେ ଫିର୍ ଆଉ ଥରେ ବ୍ରେଡ୍ କ୍ରମ୍ସରେ ଆମେ ଭଲ୍ କରି କୋଟ୍ କରିଦେମା। ଦେଖିପାରୁଥିବେ, ସବୁ ଭେଜିଟେବଲ୍ସ ଚପ୍ ସବୁ ଏନ୍ତା ଆମେ ବ୍ରେଡ୍ କ୍ରମ୍ସରେ ବି ଡିପ୍ କରିକି ଭଲ୍ କରି ଆମେ କୋଟ୍ କରିଦେମା। ଆଉ ଏନ୍ତା ହାଲକା ହାତରେ ଟିକେ ଆଉ ଥରେ ସେପ୍ ଦେଇଦେବେ। ତ ଇନେ ଦେଖିପାରୁଥିବେ, ବହୁତ ଭଲ୍ କରି ବ୍ରେଡ୍ ଚପ୍ ଗୁଟେ ସେପ୍ ଦେଇକି ମୁଇଁ କୋଟିଂ କରିଦେଇଛେ ଆଉ ରେଡି ହେଇଯାଇଛେ। ଏନ୍ତା ସେମ୍ ପ୍ରୋସେସ୍ରେ ଆମେ ସବୁ ଭେଜିଟେବଲ୍ସ ଚପ୍ ସବୁ କୋଟିଂ କରିକି ରେଡି କରିଦେମା। ତ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେ, ଗୁଟେ ବ୍ୟାଚ୍ ମୁଇଁ ଇନେ ସବୁ ଭେଜିଟେବଲ୍ ଚପ୍ ସବୁ କୋଟିଂ କରିକି ରେଡି କରିଦେଇଛେ, ପୁରାପୁରି ରେଡି ହେଇଯାଇଛେ। ଦେଖିପାରୁଥିବେ ଆପଣମାନେ, ବହୁତ ହି ବଢ଼ିଆ। ଏନ୍ତା ଆପଣମାନେ ବି ସେପ୍ ଦେଇକି ରେଡି କରିଦେବେ। ତ ଚାଲୁନ୍, ଏବେ ଆମେ ଯିମା ନେକ୍ସଟ ଷ୍ଟେପ୍‌କେ। ଆଉ ଇନେ ମୁଇଁ ଗ୍ୟାସ୍ ସାଇଡ୍‌କେ ପଲେଇ ଆସିଛେଁ। ତ ଇନେ ମୁଇଁ ଆଗରୁ ତେଲ୍ କଢ଼େଇ ଗରମ ହେବାର୍ ଲାଗି ଛାଡ଼ି ଦେଇଥିଲି। ତେଲ୍ କଢ଼େଇ ବି ପୁରାପୁରି ଭଲ୍ ଭାବରେ ଗରମ ହେଇଯାଇଛି। ଏବେ ଆମେ ଫ୍ଲେମ୍‌କେ ମିଡ଼ିୟମ୍ ଫ୍ଲେମ୍‌ରେ ରଖିଦେମା, ବିଲକୁଲ ବି ହାଇ ଫ୍ଲେମ୍‌ରେ ଫ୍ରାଏ ନାଇଁ କରବେ। ତ ଇନେ ମୁଇଁ ମିଡ଼ିୟମ୍ ଫ୍ଲେମ୍ ରଖିଦେଇଛେଁ। ତ ଇନେ ଦେଖିପାରୁଥିବେ, କଢ଼େଇରେ ଯେତିକି ଧରି ପାରବା ସେତିକି ଆପଣମାନେ ଭେଜିଟେବଲ୍ ଚପ୍ ସବୁ ଡିପ୍ କରିଦେବେ। ଆଉ ଉଲ୍ଟା ପୁଲ୍ଟା କରିକି ଆଉ 1 ମିନିଟ୍ ପାଖାପାଖି ଆମେ ଭଲ୍ କରି ଫ୍ରାଏ ହେବାର୍ ଲାଗି ଛାଡ଼ିଦେମା। ତ ଇନେ ଦେଖିପାରୁଥିବେ ଆପଣମାନେ, ଦୁଇ ସାଇଡ୍ ପୁରା ବହୁତ ଭଲ୍ କରି ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍ ଫ୍ରାଏ ହେଇଯାଇଛେ ଆଉ ବହୁତ ବଢ଼ିଆ କଲର୍ ବି ପଲେଇ ଆସିଛେ। ଦେଖିପାରୁଛନ୍ ନା ଆପଣମାନେ, ବହୁତ ହି ବଢ଼ିଆ କଲର୍ ପଲେଇ ଆସିଛେ ଆଉ ପୁରାପୁରି ଭଲ୍ କରି ଫ୍ରାଏ ହେଇଯାଇଛେ। ଆଉ ଇନେ ଗୁଟେ ବ୍ୟାଚ୍ ଭେଜିଟେବଲ୍ ଚପ୍ ପୁରା ଫ୍ରାଏ ହେଇକି ରେଡି ହେଇଯାଇଛେ। ଆପଣମାନେ ଦେଖିପାରୁଥିବେ, ବହୁତ ହି ଇଜି ପ୍ରୋସେସ୍‌ରେ ମୁଇଁ ଆପଣମାନଙ୍କର ସଙ୍ଗେ ସେୟାର କରିଛେ ଆଉ ବହୁତ କମ୍ ସମୟରେ ଇ ରେସିପି ବି ରେଡି ହେଇଯିସି ଆଉ ଖାଇବାର୍ ଲାଗି ବି ବହୁତ ହି ସ୍ୱାଦିଷ୍ଟ ଲାଗ୍ସି। ଆପଣମାନେ ବି ଇ ପ୍ରୋସେସ୍‌ରେ ନିହାତି ଭାବରେ ରେଡି କରବେ। ତ ଚାଲୁନ୍, ସବୁ ଭେଜିଟେବଲ୍ ଚପ୍ ସବୁ ମୁଇଁ ଫ୍ରାଏ କରିକି ରେଡି କରିଦେଇଛେ। ତ ଦେଖିପାରୁଛନ୍ ନା, ବହୁତ ହି ବଢ଼ିଆ କଲର୍ ବି ପଲେଇ ଆସିଛେ। ତ ଚାଲୁନ୍, ଏବେ ଆମେ ଫ୍ଲେମ୍‌କେ ଅଫ୍ କରିଦେମା ଆଉ ମୁଇଁ ସର୍ଭ କରିକି ଆପଣମାନକେ ଦେଖେଇ ଦଉଛେଁ। ତ ଇନେ ପ୍ଲେଟ୍‌ରେ ମୁଇଁ ନେଇଯାଇଛେ ସବୁ ଭେଜିଟେବଲ୍ ଚପ୍ ସବୁ, ଦେଖିପାରୁଥିବେ ଆପଣମାନେ, ଆଉ ବହୁତ ହି ବଢ଼ିଆ ଦେଖାଯାଉଛେ। ସବୁ ଭେଜିଟେବଲ୍ ସବୁ ଦେଇ ସାରଲା ପରେ ଇନେ ମୁଇଁ ପିଆଜ ଆଉ କଞ୍ଚା ଲଙ୍କା ଟିକେ ନେଇଯାଇଛେଁ। ଦେଖିପାରୁଥିବେ, ରେଡ୍ ଚିଲି ପାଉଡରକେ ଟିକେ ମୁଇଁ ହାଲକାରେ ଦେଇ ଦେଇଛେଁ। ଆଉ ଇ ପିଆଜରେ ଆପଣମାନେ ପିଆଜ ସାଙ୍ଗେ ସର୍ଭ କରବେ, ଦେଖିବେ ବହୁତ ହି ବଢ଼ିଆ ଲାଗବା। ତାର ସାଙ୍ଗେ ଇନେ ନେଇଯାଇଛେଁ, ଗୁଟେ ଛୋଟ ବାଉଲରେ ନେଇଯାଇଛେଁ, ଟମାଟୋ କେଚପ୍ ନେଇଯାଇଛେଁ। ଟମାଟୋ ସସ୍ ସାଙ୍ଗେ ବି ଆପଣମାନେ ସର୍ଭ କରିପାରବେ। ତାର ସାଙ୍ଗେ ଆପଣମାନେ ଗ୍ରୀନ୍ ଚଟନି ବି ୟୁଜ୍ କରିପାରବେ, ବହୁତ ହି ବଢ଼ିଆ ଲାଗବା। ତ ଇନେ ଆପଣମାନେ ଦେଖିକି ଜାଣିପାରୁଥିବେ, ବହୁତ କମ୍ ସମୟରେ ଆଉ ବହୁତ ହି ସ୍ୱାଦିଷ୍ଟ ଭେଜିଟେବଲ୍ ଚପ୍ ରେଡି ହେଇଯାଇଛେ। ଆପଣମାନେ ପୁରା ମାର୍କେଟ ପରି ବି ଘରେ ରେଡି କରିକି ଏନ୍ଜୟ କରିପାରବେ ଗରମା ଗରମ ଭେଜିଟେବଲ୍ ଚପ୍। ଆଶା କରବି ଆଜିର ଏଇ ରେସିପି ଆପଣମାନକେ ପସନ୍ଦ ହେଇଥିବା। ଯଦି ଆଜି ଆପଣମାନକେ ଭେଜିଟେବଲ୍ ଚପ୍‌ର ରେସିପି ପସନ୍ଦ ହେଇଥିଲେ ଲାଇକ୍, ସେୟାର ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମର ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବା ଲାଗି ବିଲକୁଲ ବି ନାଇଁ ଭୁଲବେ।